ଝିଅମାନେ ମିଶିକିନା ସିମ୍ପଲ୍ ଖେଲସନ୍। ଇଭାପୋରେସନ୍ ବେଲେ ହେଲା ପାଏନ୍ କେନ୍ତା କରି ବାଷ୍ପୀଭବନ ପ୍ରକ୍ରିୟାରେ ବାୟୁମଣ୍ଡଳରେ ମିଶି ଯାଉଛେ, ସେଟାକେ ପରୀକ୍ଷା କରବାର୍ ଲାଗି ଆମକେ ଗୁଟେ ଷ୍ଟିଲ୍ ପାତ୍ରଟେ ଲାଗ୍ବା, ନୁନ୍ ଆରୁ ପାଏନ୍ ଲାଗ୍ବା। ସେଟାକେ ଗରମ କରବାର୍ ଲାଗି ଆମକୁ ଜୁଇ ନାଇଁ ତ ସିଲିଣ୍ଡର ଲାଗ୍ବା। ସେଟାକେ ଗରମ କଲା ବେଲେ ଆମେ ଦେଖମା ଯେ ପାଏନ୍ କେନ୍ତା କରି ବାଷ୍ପୀଭବନ ପ୍ରକ୍ରିୟାରେ ସେଟା ବାୟୁମଣ୍ଡଳକେ ପଲେଇ ଯାଉଛେ ଆର୍ ନୁନ୍ କେନ୍ତା କିନା ରହିଯାଉଛେ। 3 ନମ୍ବର ଆମେ ଶିଖ୍ଲୁ test for food. Test for ଫୁଡ୍‌ରେ ଆମେ ତିନିଟା ଫୁଡ୍‌କେ ଟେଷ୍ଟ କଲୁ, ଶ୍ୱେତସାର, ପୁଷ୍ଟିସାର ଆର୍ ସ୍ନେହସାର। ଶ୍ୱେତସାରକେ ଜାନବାର୍ ଲାଗି ହେଲେ ଆମକେ ପହେଲା ଖାଦ୍ୟ ନେମା, ତାପରେ ସେଥି ଆୟୋଡିନ୍‌କେ ପକେଇଦେମା। ସେଟା ଯଦି କଲା କଲର୍ ହେବା ବେଲେ ଆମେ ଜାନମା ଯେ ସେଥି ଶ୍ୱେତସାର ଅଛେ। ଏନ୍ତା ପୁଷ୍ଟିସାରକେ ଜାନବାର୍ ଲାଗି ହେଲେ ଆମକେ ପହେଲା ଖାଦ୍ୟକେ ଗରମ କରବାର୍ ଲାଗି ଦେବା, ତେହେରୁ ହେତକର୍ ଆମେ ସେଥି ଭିନେଗାର ନାଇଁ ତ ଲେମ୍ବୁ ଟିକେ ଦେଇଦେମା। ସେଟା ଯଦି ଢେଣା ଢେଣା ହେଇଯିବା ବେଲେ ଆମେ ଜାନମା ଯେ ସେଥି ପୁଷ୍ଟିସାର ଅଛେ। 3 ନମ୍ବର ଆମେ ଶିଖ୍ମୁ ସ୍ନେହସାର। ସ୍ନେହସାରକେ ଜାନବାର୍ ଲାଗି ହେଲେ ଆମକେ ଗୁଟେ ସଫା ପେପରଟେ ଲାଗ୍ବା, ତାପରେ ବିସ୍କୁଟ ନେମା, ସେଟାକେ ଚୁରମୁରି ଦେମା, ତାପରେ ସେଥି ଅଏଲ୍ ସବଷ୍ଟାନ୍ସ ଲାଗିଥିବା ବେଲେ ଆମେ ଜାନମା ଯେ ସେଥି ସ୍ନେହସାର ଅଛେ। ତାପରେ ଆମେ ଶିଖ୍ଲୁ ମ୍ୟାଗ୍ନେଟିକ୍ କାର୍ଡ। ମ୍ୟାଗ୍ନେଟିକ୍ କାର୍ଡ ଶିଖିକିନା ଆମକୁ ବହୁତ ଭଲ୍ ଲାଗଲା। ମ୍ୟାଗ୍ନେଟିକ୍ କାର୍ଡ ବନାବାର୍ ଲାଗି ହେଲେ ଆମକୁ ଗୁଟେ କାର୍ଡବୋର୍ଡଟେ ନାଇଁ ତ ସୋଲ୍‌ଟେ ଲାଗ୍ବା। ତାର୍ ଚକା ବନାବାର୍ ଲାଗି ଚାରିଟା ବୁତଲର ଚୁଟା ଲାଗ୍ବା, ଆରୁ ବାଡ଼ି ଦୁଇଟା ଲାଗ୍ବା, ଆରୁ ମ୍ୟାଗ୍ନେଟ୍ ଦୁଇଟା ଲାଗ୍ବା। ଗୁଟେ ମ୍ୟାଗ୍ନେଟ୍‌କେ ଗାଡ଼ିଥି ଡବଲ୍ ଟେପ୍‌ରେ ଲଟକେଇ ଦେମା, ଆର୍ ଗୁଟେ ମ୍ୟାଗ୍ନେଟ୍‌କେ ବାଡ଼ିଥି ବାନ୍ଧିକିନା ରଖିଦେମା। ସେଟାକେ ଯଦି ଆର୍ ଗୁଟେ ମ୍ୟାଗ୍ନେଟ୍‌ର ପାଖ୍‌କେ ରଖିଦେମା ବେଲେ ସେଟା ରିପଲସନ୍ ବଲରେ ଆମେ ସେଟାକେ ନି ଠେଲିକିନା ବି ଆଗ୍‌କେ ପଲାବା। ତାପରେ ଆମେ ଶିଖ୍ମୁ ସିମ୍ପଲ୍ ସାର୍କିଟ୍। ସିମ୍ପଲ୍ ସାର୍କିଟ୍ ବନାବାର୍ ଲାଗି, ସିମ୍ପଲ୍ ସାର୍କିଟ୍ ବେଲେ ହେଲା ଗାଁ ମାନକେ ଦେଖୁଛୁଁ ଯେ ଟିକେ ବି ପାଏନ୍ ଥୁକା କଲେ ଲାଇନ୍ ପଲେଇ ଯାଉଛେ, ଆରୁ ଆମକୁ ବହୁତ ଅସୁବିଧା ହଉଛେ। ଲାଇନ୍ ପଲେଇ ଗଲେ ଆମକୁ ପଢ଼ବାର୍ ଲାଗି ଅସୁବିଧା ହେସି, ଖାଇବାର୍ ଲାଗି ଅସୁବିଧା ହେସି, ଆର୍ ବହୁତ କାମରେ ବି ଅସୁବିଧା ହେସି। ସିମ୍ପଲ୍ ସାର୍କିଟ୍ ଯଦି ଆମେ ବନେଇକିନା ରଖିଥିବା ବେଲେ ଆମକୁ ଅସୁବିଧା ଆରୁ ନି ହୁଏନ। ସିମ୍ପଲ୍ ସାର୍କିଟ୍ ବନାବାର୍ ଲାଗି ହେଲେ ଆମକୁ ଗୁଟେ କାର୍ଡବୋର୍ଡଟେ ଆରୁ ବ୍ୟାଟେରୀ, ୱାୟାର ଆରୁ ଯେ ସେଫ୍ଟି ପିନ୍ ଆରୁ ଦୁଇଟା ଡ୍ରଇଂ ପିନ୍ ଲାଗ୍ବା। ଆମେ ତେହେରୁ ଶିଖ୍ମୁ ଷ୍ଟଡି ଲ୍ୟାମ୍ପ। ଷ୍ଟଡି ଲ୍ୟାମ୍ପ ବନାବାର୍ ଲାଗି, ଷ୍ଟଡି ଲ୍ୟାମ୍ପ ଆମକୁ ଛୁଆମାନକୁ ବହୁତ ଦରକାର। କାଏଁଥିର୍ ଲାଗି କି ଏକ୍ଜାମ୍ ଟାଇମ୍ ଚାଲୁଥିବା, ଯଦି ଲାଇନ୍ ନା ପଲେଇ ଯିବା ବେଲେ ଆମେ ପଢ଼ି ନି ପାରୁଁ। ସେଥିର୍ ଲାଗି ଯଦି ଆମେ ଷ୍ଟଡି ଲ୍ୟାମ୍ପ ଗୁଟେ ଗୁଟେ ବନେଇକିନା ରଖିଥିବା ବେଲେ ଆମର୍ ବହୁତ କାମ୍ ଆଏବା। ଷ୍ଟଡି ଲ୍ୟାମ୍ପ ବନାବାର୍ ଲାଗି ହେଲେ ଆମକୁ ଗୁଟେ ଝୁମାଟେ, ବଲ୍ବଟେ ଆରୁ ଚାହା ପିଲା କପ୍‌ଟେ ଆରୁ ସୁଇଚ୍‌ଟେ ଲାଗ୍ବା, ବ୍ୟାଟେରୀଟେ।